ତ guys, welcome to my new vlog. ତ ଫାଇନାଲି ନୂଆଖାଇ ସରିଗଲା ପରେ, ଗଣେଶ ପୂଜା ବି ସରିଗଲା ପରେ ଆଜି ହେବା ଗଣେଶ ବିସର୍ଜନ। ତ ବିସର୍ଜନ କରବାର୍ ଲାଗି ଫାଇନାଲି ପଛଆଡ଼େ ଦେଖିପାରୁଥିବେ, ଗଣେଶ ନେଇ ସାରଲାନେ, ମୁଇଁ ଟିକେ ଲେଟ୍ କେ ଆସିଛେଁ। ବିସର୍ଜନ କରବାର୍ ଲାଗି ସିଆଡ଼େ କେତେ ବେଲୁ ଡେକୋରେସନ୍ କରୁଛନ୍ ଯେ ଏଛେନ୍ ତକ୍ ବି ନି ସରବାର୍ ତେ। ଏଥର କେନ୍ତା କରି ବିସର୍ଜନ ହେବା ଦେଖମା ଚାଲ। ବାହାରକେ ଆସଲା ପରେ ଦେଖିଲି ଯେ ଇଟା ସାଙ୍ଗମାନେ ବି ଆସି ସାରଲେନ, ଗଣେଶକେ ବି ରଖି ସାରଲେନ। ବହୁତ ଲେଟ୍ ବି ହେଲାନ, ନାଚବାର୍ ଲାଗି ଇଟା ବକ୍ସ ଫିଟିଂ କରି ସାରଲେ ସିଆଡ଼େ ବାହାରିବେ। ଫାଇନାଲି ଦେଖିପାରୁଥିବେ, ସବୁ ସରିଗଲାନ, ଏବେ ଖାଲି ବାହାରିବାର ଅଛେ। ଦେଖ, ଆରାମ ନି ହେବା ତାହେଲେ ମୁହେଁ ଛାପି ଦେଲେନ। ତ ଲାଷ୍ଟ ତକେ ଦେଖୁନ୍, ମଜା ଲାଗବା। ତ ଫାଇନାଲି ଯେନ୍ ଜାଗାରେ ବିସର୍ଜିତ କରବାର ଥିଲା, ସେ ଜାଗାରେ ପହଞ୍ଚି ଗଲୁନ।